ଜୁହାର, ଜୟ ମା ସମଲେଇ। Welcome to my YouTube channel. ଆମେ ଆସିଛୁଁ ଦେଖ ବ୍ରଜରାଜନଗରର ଚଣ୍ଡୀ ମନ୍ଦିର। ଦେଖ, ଇଆଡ଼େ ଆସୁଛନ୍, ଏଟା ମୋର୍ ସାଙ୍ଗମାନେ। ଆଉ ଏଟା ମୁଇଁ ଧରିଛେଁ ଦେଖ ପୂଜା ସାମଗ୍ରୀ ଆଉ ବାଡ଼ି ଗୁଟେ। ବାଡ଼ି କାଁଜେ ଧରିଛେଁ କହେଲେ, ମାକଡ଼ ମାନେ ଏନେ ବହୁତ ଅଛନ୍, ଛଡ଼େଇ ନେଇଯିସନ୍ ଡାଲା ମାନକେ। ଏଟା ସିଢ଼ି ଦେଖ ଯେନ୍ତା ଅଛେ, ଜଣେରୁ ଦୁଇ ଜଣ ଉତରି ନାଇଁ ହୁଏ। ଯେନ୍ମାନେ ଆସିଥିବେ ସେମାନେ ଜାଣି ପାରୁଥିବେ। ଦେଖ, ଫାଇନାଲ ପହଞ୍ଚି ଗଲୁ ଏଟା ଆମେ ମନ୍ଦିର ନେକି। ମନ୍ଦିର ଖୋଲା ନିହା ହୁଏ, ଦେଖ, ଦେଖି ପାରୁଥିବେ। ଏବେ ଖୋଲା ହେଇଗଲା ଗେଟ୍। ଏବେ ଆମେ ସମସ୍ତେ ପଲେଇ ଗଲୁ ପୂଜା କରବାର୍ ଲାଗି। ଦେଖ, କେନ୍ତା ମନ୍ଦିରଟା ଗୁମ୍ଫା ଭିତରେ ଅଛେ। ଏନେ ମୁଇଁ ଭିଡିଓଟା ଏଣ୍ଡ କରୁଛେଁ। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବେ ନାଇଁ ଭୁଲବେ।